ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ମୁଇଁ ଇତି ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରତ୍ୟୁଷ କ୍ରିଏସନ୍କେ। ଆଶା କରୁଛେଁ ଆପଣମାନେ ସବୁ ଭଲସେ ଥିବେ, ମୁଇଁ ବି ଭଲସେ ଅଛେଁ। ଆଉ ଏଇଟା 2-3 ଦିନ ହେଲାନ ମୁଇଁ ଭିଡ଼ିଓ ଅପଲୋଡ଼ କରି ନାଇଁ ପାରୁଥେଁ। କେଁ ହେଲା ଯେ କି ଆମର୍ ଇନୁ ଲାଇନ୍ ନାଇଁ ଥାଇ 3 ଦିନଟେ ପୁରା। କାଣା ପ୍ରୋବ୍ଲେମ୍ ହେଇଥିଲା ଯେ, ଆଉ ଲାଇନ୍ ନାଇଁ ଥିଲା ତ ଜାନିଛନ୍ ମୋବାଇଲରେ ଚାର୍ଜ ନାଇଁ ଥାଏ, ଆଉ ଇନଭର୍ଟର୍ ବି ବେଶୀ ଟାଇମ୍ ଲାଷ୍ଟିଂ ନାଇଁ ହୁଏ। ଆଜି ଦେଖୁନ୍ ମୁଇଁ କାଣା କାଣା କିନଲି ଯେ। ଦେଖୁନ୍, ଏଇଟା ମୁଇଁ ବେଙ୍ଗଲ୍ କିନିଛେଁ, ଏଇଟା ନେଲା 80 ଟଙ୍କା, ରେଡ୍ କଲର୍ର। ଦେଖୁନ୍ ଚାହୁନ୍। ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଆଉ ବି କିନିଛେଁ ମୁଇଁ। ଏଇଟା ବି କିନିଛେଁ ମୁଇଁ। ଦେଖୁନ୍। ଦେଖୁନ୍। ଏଟା ବି ନେଇଛେ 80 ଟଙ୍କା। ଆମର୍ ଘର୍ ପାସ୍କେ ଆସିଥିଲା ଯେ ମୁଇଁ କିନିଛେଁ। ଆଉ ବି କିନିଛେଁ, ଦେଖୁନ୍। ଏଟା ବି କିନିଛେଁ ଗୋଟେ ଦର୍ଜନ ଏଟା। ଏଟା ବେଶୀ ନାଇଁ, 20 ରୁପିସ୍ ନେଇଛେ ଖାଲି। ଆଉ ଦେଖୁନ୍, ଏଟା ମେହେନ୍ଦି ଗୋଟେ ବି କିନିଛେଁ ମୁଇଁ। ଦେଖୁନ୍, କେତେ ସୁନ୍ଦର ସୁନ୍ଦର ବିନ୍ଦି ଆସିଥିଲା। ବିନ୍ଦି ବି କିନିଛେଁ, ରେଡ୍ କଲର୍ର ଏ। ଆଉ ବି କିନିଛେଁ ମୁଇଁ, ଦେଖୁନ୍। ଦେଖୁନ୍, ରେଡ୍ କଲର୍ ଏଟା ବି ଏ। ମୁଇଁ ଜାଣା ଜାଣା କିନିଛେଁ, କେନ୍ତା ଲାଗଲା ମତେ କମେଣ୍ଟ କରିକରି ବତାବେ। ମୋର୍ ଭିଡ଼ିଓକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। Thank you and good night.